ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ବାଜି ଯାଇଥିଲାନ, ସକାଲ ଟାଇମ୍ 6 କି 7 ଏନ୍ତା ବାଜୁଥିବା, ଟାଇମ୍ ବି ନାଇଁ ଦେଖିନ କରି। ଆଉ ଚାଲୁନ୍ ବନାମା ଏଛେନ୍ ଆମେ ଚକୁଲି ପିଠା, ଯେନ୍ଟାକି ଅରୁଆ ଚଉଲ୍ ଆଉ ଉଷୁନା ଚଉଲ୍ ବତୁରେଇଥିଲି ମୁଇଁ, ଆଉ ନା ବାଟି ବୁଟା କରି ରଖିଦେଇଛେଁ। ତ ଦେଖୁନ୍, ଇଟା ଚଉଲ୍ ପୁରା ବେଲନା ବାଟିକି ରଖିଦେଇଥିଲି। ଇଟିଲି କରଲେ ବି ନାଇଁ କି ବରା ଜାଣା ହଉ କରମି ବୋଇଲି, ବାକି ନା ବହୁତ ଦିନ ହେଲାନ ଚକେଲ୍ ନି ଖାଇବା, ହେଲେ ଥିଲି ମୁଇଁ ଚକେଲ୍ କରମି ବିନା ଚିନି ବାଲା। କେନ୍ ହେଲା ଯେ କି ଦେଖୁନ୍, ଚଟନି ଥି ବି ଖାଇ ପାରମି। ଆମର ତ ଦେଖବେ କେନ୍ତା କରଲା ଯେ ଚଟନିର ଲାଗି, ଆଉ ଚାହା ଥି ବି ଖାଇବେ। ନୁନିଆଟା ଭଲ୍ ଲାଗ୍ସି, ମିଠାଟା ବେଶୀ କାଣା ଖାଇବି, ଏସିଡ୍ ହେଇଯାଉଛି ବେଶୀ। ଚାହା ତ କରମି। ତ ଏଇଟା ମୁଇଁ ନା ଚୁଲ୍ହି ବନଉଛେଁ। ଲେଟ୍ ହେଇଯାଇଥିଲାନ ବେଲେ ଗାଧି ଗୁଧା ବୁଡ଼ା ସବୁ କରବାରଟା ବେଲେ ମୁଇଁ ଏଟା ଚୁଲ୍ହି କରିଦେସି, ଜଲ୍ଦି ଜଲ୍ଦି ହେବା ବିନି। ଆଉ ଗ୍ୟାସ୍ ହିଟର୍ରେ ଦେଖିବେ ଖାଲି ମଝି ମଝି ଗ୍ୟାସ୍ ହଉ, ଇଣ୍ଡକ୍ସନ୍ ହଉ, ଯେନ୍ତି ବି ବନଉନ୍, ମଝି ମଝି ହେସି ଆଉ ତରା ତରା ଟିକେ ନାଇଁ ହୁଏ। ବେଲେ ଚୁଲ୍ହିଟା ନା ପୁରା ସବୁଆଡ଼ୁ ହେବା। ତ ଏଟା ମୁଇଁ ବସେଇଥିନି ତାବା, ଆଉ ଗରମ ହେଇଗଲା ପରେ ଦେଖୁନ୍ ଏଟା ତେଲ୍ ଦେଇ ଦେଉଛେ। ତ ଫେଲେ ମୋର୍ ପାଖେ ନା ବ୍ରସ୍ ଥିଲା, ତଗଲି ଯାଇଛେ ବ୍ରସ୍। ବ୍ରସ୍ ହେଲେ ବି ବାକି କରସନ୍ ସମସ୍ତେ, ମତେ କେନ୍ତା ଯେ ବ୍ରସ୍ କରବେ ନା, ଏନ୍ତା ଏନ୍ତା ଦେବେ ବେଲେ ତଗଲି ଯାଏସି ତେଲ୍ ବ୍ରସ୍। ଏଟା ଦେଖୁନ୍, ଏନ୍ତା ଗୁଲିଛେ। ମୋର୍ ଭିଡ଼ିଓ ଥି, ମୋର୍ ଚ୍ୟାନେଲ୍ ଥି ନା ହର୍ ସବୁ କିଛି ଭିଡ଼ିଓ ଅଛେ। ଯେକୌଣସି ଜିନିଷ୍ ବି ମୁଇଁ ରାନ୍ଧିଛେଁ, ଜାଣା କରିଛେଁ ବି, ଆପଣମାନଙ୍କର ସାଙ୍ଗେ ସବୁ ସେୟାର କରିଛେଁ। ତ ଏଟା ଦେଖୁନ୍, 2 ଚାମଚ ଦେଇଦେଲା ପରେ ଏନ୍ତା ହେଲା। ପାତଲା ପାତଲା ହେଲେ ନା ଭଲ୍ ଲାଗ୍ସି ଖାଇବାର୍କେ, ଆଉ ମୋଟା ହେଇଗଲେ ନା ଅମୁହାଁ ଲାଗ୍ସି ଦେଖିବେ, ବେଶୀ ଖାଇ ନାଇଁ ହୁଏ। ଆଉ ପତଲା ପତଲା କରିବେ ବେଲେ ବହୁତ ଟେଷ୍ଟ ବି ଲାଗ୍ସି। ତ ଏଛେନ୍ ଢାପି ଦେମା, ନାହେଲେ ନା ନାଇଁ ଢାପବେ ବେଲେ ଉପରଟା ସେନ୍ତା ହେଇଯାଏସି, ଧଲା ଟାଇପ୍ର ହେଇଯିବା। ଆଉ ଟିକେ ଢାପି ଦେବେ ବେଲେ ସିଝିଯିବା ଭଲ୍ ଭାବେ। ଆଉ ଜୁଏ ବି କେନ୍ତା ବଢ଼ିଆ ଲାଗୁଛେ, ଜୁଏଥି କରବେ ନା ବହୁତ ବଢ଼ିଆ ଲାଗ୍ସି, ଜିନିଷ୍ ଜାଣା ବି କରୁନ୍। ଆଉ ରୁଟି କରାହେଇଥିଲା କିନି ବେଲେ ଟିକେ ଉସ୍କିବାର୍ ଲାଗି ଟିକେ ଲଟକି ଯାଉଥିଲା। ଏଟା ଦେଖୁନ୍, କେନ୍ତା କଣା କଣା ହେଇଛେ, ମୁଇଁ ଦେଖଉଥିଲି ସେଟା। ଏଟା ତ ବେଶୀ ଜୁଏ ଜଲିଗଲେ ବି ଏନ୍ତା ହେଇଯାଏସି। ଏଟା ଗୁଟେ ମୋଟା ହେଇଯାଇଛେ। ଆଉ ରୁଟି ଯେନ୍ ରୁଟି ସେକିଥିବେ ନା, ଆଉ ସେଥି ଚକେଲ୍ କି ଭଜା ଜାଣା ବି ଭାଜବେ, ନାଇଁ ଉସ୍କେ, ସେଟା ଲଟକି ଯାଏସି। ଦେଖୁନ୍, ମୁଇଁ ଏନ୍ତା ଏନ୍ତା କରିଦଉଛେ। ତ ଏଟା ଗୁଟେ ଗୁଟେ ଡୁଆ ଆଉ ଅଧେ ଲେଖା ଦେଇ ଦଉଛେ, କରୁଛେ। ଆଉ ମୋର୍ ଭିଡ଼ିଓଟା କେନ୍ତା ଲାଗ୍ସି ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ଆଉ ବି ମୁଇଁ ଆଗ୍କେ ଭଲ୍ ଭଲ୍ ଭିଡ଼ିଓ ମାନେ ଆନ୍ମି ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରିମି। ଆପଣମାନେ ଦେଖିବେ, ପ୍ଲିଜ୍ ସେୟାର କରିଦେବେ ଟିକେ ଟିକେ ମୋର୍ ଭିଡ଼ିଓକେ, ଯେନ୍ତାକି ଆଉ ବି ଲୋକ୍ ଦେଖିପାରବେ। ତ ଚାଲୁନ୍ ବନାମା। ଆଉ କମେଣ୍ଟ କରୁନ୍ ମୋର୍ ତାର୍ ମାନେ କି ଡେଲି ଲାଇଫ୍, ଡେଲି ରୁଟିନ୍ର ମୁଇଁ ତାର୍ ମାନେ କି ମୋର୍ କାଣା କାଣା ଘଟିଛେ ସବୁ କିଛି ଆପଣମାନଙ୍କର୍ ସାଙ୍ଗେ ସେୟାର କରିମି। ମୁଇଁ କେନ୍ତା କରି କନସେପ୍ଟ କରିଥିଲି, କେନ୍ତା କରି ତାର୍ ମାନେ କି ଆଗ୍କେ ସବୁ କିଛି ସେୟାର କରିମି ଆପଣମାନଙ୍କର୍ ସାଙ୍ଗେ। ମୋର୍ ସାଙ୍ଗେ ଯୁଡ଼ିକି ରହୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଫଲୋ କରୁନ୍, ତ ଜାନିପାରବେ। ତ ଏଇଟା ଆମର୍ ନନୀ ଆଉ ତାର୍ ବାପା କରି ବ୍ରସ୍ କରିକିରି ଥିଲେ ନ, ବେଲେ ଏଟା ଦେଇ ଦେଇଛେଁ ଖାଇବାର୍କେ, ଦେଇଦେଲି। ଏମାନେ ଏଟା ବସଲେ ଆଉ ଠିକ୍ ଖାଇଲା ବେଲେ ତାକର୍ ଉଷୁ ଖାଇଯାଉଥିଲେ ଶାଶୁ ମା। ଏଟା ଦେଇଛେଁ, ଚାହା ନାଇଁ ଦେବା ଯେ, ଚାହା ହେନ୍ତେ ବୁଝା ବୋଲଛେ ଆମର୍ ନନୀ। ଆଉ ମୁଇଁ କହୁଛେଁ ହେନ୍ତିଟା ଟିକେ ଖାଇଦେବି ବୋଲି। ତ ଗରମ ଗରମ ଥିଲେ ନା ହେନ୍ତିଟା ବି ଭଲ୍ ଲାଗ୍ସି। ତ ଏଟା ବଢ଼ିଆ ଲାଗୁଛେ ବୋଲୁଥିଲା। ମୁଇଁ ନା ବାକି କପିରାଇଟ୍ ପଡ଼ବା ବୋଲି ଆବାଜ୍ ଏଟା କହୁଥିଲେ କାଣା କାଣା, ଆବାଜ୍ କାଟି ଦେଇକିରି ମୁଇଁ ଏଟା ନିଜେ ଭଏସ୍ ଓଭର୍ ଦଉଛେଁ। ଆଉ ଏଟା ଦେଖୁନ୍, ଚାହା ସକାଲୁ ସକାଲୁ ଶୀତ୍ କରୁଛେ, ଗରମ ଗରମ ଚାହା, ଗରମ ଗରମ ଚକେଲ୍। ଦେଖ ବାନିଲା ସେ ବଏଲେ ଏଟା ଫେର୍ ଅଲଗା କରିଦେଇଛେଁ, ପୁଡ଼ି ଯାଇଛେ ବୋଲଛେ ସେଟାକେ। ଟିକେ ଟିକେ ଲାଲ୍ ନା ହେବା ତ ପୁଡ଼ି ଯାଇଛେ ବୋଲଛେ। ଆଉ ଆମର୍ ନନି ନା କେତେ ବାନିସି, ଏଡ଼କି ଟିକେ ଛୋଟ୍ ଅଛେ ଆଉ ବାନୁଛେ, ବେଲେ କାଲ୍‌କେ ବଡ଼୍ ହେଲେ କେନ୍ତା ନି ବାନିବା। ଆଉ ଦେଲି ବେଲେ ତତଲା ଟିକେ ଟାଙ୍ଗ୍‌ଡ଼ି ଦଉଥିଲା। ଆଉ ଗୁଟେ ଥାଲି ହେଲା ଦେଖୁନ୍। ଆଉ ଚାହା ଖୁରି ଗିନେ ଧରି ଧରି କରି ବୁତି ବୁତି ଖାଇବେ ଏଛେନ୍। ଆଉ ଇଟା ବାନିଲା ଦେଖୁନ୍। ବାନୁଥିଲା ସାୟଦ୍, ମୁଇଁ କହୁଛେଁ ନା କପିରାଇଟ୍ ହେବା ବୋଲି। ଏଟା ଚଟନି ବାଲା ତ ପାତଲଘଣ୍ଟା, ଲେସୁନ୍ ଆଉ ଏଟାକେ ବାଟିକିରି ଆନିଦେଲି ହେମଦସ୍ତାରେ କୁଟି ଦେଇକିରି। ବେଲେ ଏଟା ଦେଲି ଯେ ଦେଖୁନ୍ ବାନୁଛେ, ଏନ୍ତା ଝୋଲ୍ ନାଇଁ ବୋଲଛେ। ତା ଦିଦି ତ ଜାଣା ବି କରିଥ ନି ଖାଉନ୍, ଏଟା ମୋର୍ ଦିଦି ବୋଲୁଥିଲା ଯେ କହୁଥିଲା। ଆଉ ବାନିଲା ଝୋଲ୍ ଦେଖୁନ୍, ଚାହା ଥି ଖାଉଛି। ଆଉ ଖାଇସାରିଲା ଆମର୍ ନନି, ଆଉ ଏଟା ଦେଖୁନ୍ ଖେଲୁଛେ। ଏଇଟା ନା ସବୁ ଗନୁଥିଲା ଆର୍ କହୁଥିଲା। କାଟି ଦେଇଛେ। ଏଛେନ୍ ଅଙ୍ଗନବାଡ଼ି ଯିବା। ଅଙ୍ଗନବାଡ଼ି ଗଲେ ମୁଇଁ ଫେର୍ ଅଲଗା ଷ୍ଟାର୍ଟ କରିମି ଭିଡ଼ିଓ। ତ ରହିଲି, ବାଏ।